Hello guys, welcome my YouTube channel vlog video. ଇଟା ଦେଖ, ଦେଖି ପାରୁଥିବ, ଆମେ ଟିଟଲାଗଡ଼ ଯାଉଛୁଁ ଦେଖି ଶିବ ମୂର୍ତ୍ତି। କେନ୍ତା କେନ୍ତା ହେଇଛେ ଦେଖାମୁ, ଚାଲ ଆଗକେ କାଣା କାଣା ହେବା ସବୁ ଦେଖମା। ଏଟା ଭାଇମାନେ ବଇଛନ୍ ସବୁ, ଦେଖ କେନ୍ତା ଆଗଲିଆ ଆଗଲିଆ ଯାଉଛନ୍। ଏଟା ହେଲା ଆମେ ଯାଉଛୁଁ। अच्छा, ठीक है। ଏଟା ଆସିଗଲେନ ଆମର ହିରୋ ମାନେ। ଦେଖ, ଦେଖି ପାରୁଥିବ କେନ୍ତା କ୍ୟାମେରା ବି ଧରିଛନ୍, ମୋବାଇଲ ବି ଧରିଛନ୍, ଭିଡିଓ ବନେଇତେ ଯାଉଛନ୍। ଆମକୁ ତ ପଛେ ଛାଡ଼ି ଦେଇଛନ୍, ଆମକୁ କାଣା ଦେଖାବି, କିଏ ଦେଖାବା ଆରୁ। शाबाश बेटा, बहुत बढ़िया मुन्ना। ଫାଇନାଲି ଦେଖ, ଇହାଦେ ଆମେ କେତେ ସ୍ପିଡ ଚଲଉଛୁଁ, ଇମାନକୁ ଇହାଦେ ପଛ ପକେଇ ଦେମୁ। ଦେଖି ପାରୁଥିବ, ଏଟା ଫାଇନାଲି ଏଟା ଟିଟଲାଗଡ଼ ବନ୍ଧକେ ଆସିଗଲୁନ। ଇଆଡ଼େ ପଛଆଡ଼େ ଟିକେ ଦେଖ, ଇଆଡ଼େ ଦେଖି ପାରୁଥିବ ଶିବ ମୂର୍ତ୍ତି। ଦେଖ, ଦେଖାମୁ ଇହାଦେ। କେନ୍ ବାଟୁ ଯିମୁ ବୋଲି ଭାବୁଛୁଁ, ସେଟା ଅଛେ, ଦେଖି ପାରୁଥିବ, ଇଆଡ଼ୁ ପଖନ ଅଛେ, ଇ ଗଲି ବାଟୁ କରି ପଲେଇ ଆସ୍ନୁ। ଚାଲ, ପାଖକେ ପାଖକେ ପଲେଇ ଆସ୍ନୁ ନ। ଫାଇନାଲି ଦେଖ, ବାହାରି ଗନୁ ନ, ପୁରା ପହଞ୍ଚି ଆଇନୁ ନ। ଦେଖ, ଏଇଟା ପଛଆଡ଼ୁ ଦେଖିଲେ ତ ବହୁତ ଛୋଟ ଲାଗୁଛେ। ଚାଲ, ଆଗକେ ଯିମା, ଦେଖମା କେନ୍ତା କେନ୍ତା ହେଇଛେ, ଦେଖାମି ତମକେ। ଫାଇନାଲି ଏଇଟା ପହଞ୍ଚି ଗନୁ ନ ଆମେ। ଦେଖ, ଆଗାଡ଼ୁ ଚାଲ ଦେଖାମି କେନ୍ତା ଦିଶବା ଯେ। ଦେଖ, ଏଇଟା ମୋର୍ ଭାଇ କେନ୍ତା ଭିଡିଓ ବନଉଛେ। ଦେଖ, ମୂର୍ତ୍ତିକେ ଦେଖି ପାରୁଥିବ, କାହାକେ କେନ୍ତା ଲାଗ୍ବା ଯେ କମେଣ୍ଟ, ସେୟାର, ଲାଇକ୍ କରବ। ରଖୁଛେଁ, ବାଏ।